ଜୁହାର, ଜୟ ମା ସମଲେଇ ଆର୍ ସମସ୍ତଙ୍କେ ମୋର୍ ନ୍ୟୁ ଭ୍ଲଗ୍ ନେ ସ୍ୱାଗତ କରୁଛେଁ। ଆର୍ ମୁଇଁ ହଉଛେଁ ଆପଣମାନଙ୍କର ନବୀନ, ଆର୍ ଆପଣମାନେ ଦେଖୁଛନ୍ ନବୀନ ତାଣ୍ଡି ଭ୍ଲଗ୍। ତ ମୋର୍ +2 ଫାଇନାଲି ଏକ୍ଜାମ୍ ପୁରା ସରିଗଲା, ଖାଲି ରିଜଲ୍ଟ ଆଇବାଟା ବାକି ଅଛେ। ଆରୁ +2 ସରଲା, ଇହାଦେ କାଣା କରବି ବୋଲିକରି ଭିଡ଼ିଓ ନେ ଆପଣମାନକେ ଜଣାବାର୍ ଲାଗି ଚାହେମି। +2 ତ କମ୍ପ୍ଲିଟ୍ ହେଇଗଲା ମୋର୍, ଖାଲି ରିଜଲ୍ଟ ଆଏବା, ତାର୍ ପରେ କାଣା ପଢ଼ାପଢ଼ି କରବି ବୋଲି ମାନେ ଥିଲେ ହେଲେ କାଣା କରବି, ମେନ୍ ହେଲା ଘରର୍ ପରିସ୍ଥିତିକେ ଦେଖବାର୍ ପଡୁଛେ। ଆରୁ ଜାନିଛ, ସବକେ ତ ପଏସା କାହାକେ ଅସୁବିଧା ଥିସି, କାହାର୍ ଲଗେ ପଏସା ଥିସି ଫିର୍ ବି କରି ନି ପାରତ୍, କାହାର୍ ଲଗେ ମନ୍ ଥିସି କରବାର୍, ଆଗକେ ଗ୍ରାଜୁଏସନ୍ କରବାର୍ ଇଚ୍ଛା ଗୁଟେ ସବକର୍ ଥିସି। କିଏନେ ଚାକିରି କରବାର୍ ଲାଗି ପଡ଼୍ସି ତ କିଏନେ ହେନ୍ତି ଏନ୍ଜୟ କରବାର୍ ଲାଗି ପଡ଼୍ସି, ଆର୍ କେତେ ଲୋକ୍ ଖାଲି ହେନ୍ତି ବୁଲବାର୍ ଲାଗି କରସତ୍। ହେଲେ ଯାହାର୍ ଇଚ୍ଛା ସେ ପୁରା କରୁ। ତ ମୋର୍ ଇଚ୍ଛା ଥିଲା ଯେନ୍ଟାକି +2 ପଢ଼ବାର୍, ହେନ୍ତି ଜବ୍ ଫବ୍ ତ କରବାର୍ ଲାଗି କିଛି ଇଣ୍ଟରେଷ୍ଟ ନାଇନା। ଫିର୍ ବି ପଢ଼ିଥିବା ନିଜର୍ କିଛି ଗୁଟେ ଶିଖବାର୍ ଲାଗି ପଢ଼ବାକେ ପଡ଼ଲା +2। ତାର୍ ପରେ ମୁଇଁ ଭାବୁଛେଁ +3 ତ ନି କରେନା, କାଏଁ ଯେ ମୋର୍ ଘରେ ଏନ୍ତି ପରିସ୍ଥିତି ହେଇଛେ, କାଏଁ ଯେ ନା ଆମ ଘରେ ଏନ୍ତି ପଏସା ପତର୍ ସବୁଦିନ୍ କମାବା ଲୋକ୍ ଯେନ୍ଟାକି ମକେ ପଢ଼େଇ ପାରବା ହେନ୍ତି ଲୋକ୍ ନାଇନା। ଫିର୍ ବି ଘରେ ମା ବାପା ତ କହୁଛନ୍, ତୁଇ ପଢ଼, ତୋର୍ ମନ୍ ଯେତେ ଦୂର୍ ଲାଗୁଛେ ହେତ୍କି ଦୂର୍ ପଢ଼ ବୋଲୁଛନ୍। ହେଲେ ମୁଇଁ ଘରର୍ ପରିସ୍ଥିତିକେ ଦେଖିକରି ମୁଇଁ ନି ପଢ଼େନା ବୋଲୁଛେଁ, ଫିର୍ ବି ଘରେ ପଢ଼ ପଢ଼ ବୋଲିକରି କହୁଛନ୍। ହେଲେ ମୁଇଁ ଆର୍ ଘରକେ ଏତ୍କି ତାକର୍ ଉପରେ ବୋଝ ବନବାର୍ ଲାଗି ନି ଚାହେଁବାର୍, କାଏଁ ଯେ ନା ମା ବାପା ଯେତେ ଦିନ୍ ତକ୍ କାମ୍ କରବା ତକ୍, ଚାଷ୍ କାମ୍ କରି କରି ଯେତେ ଦିନ୍ ତକ୍ ମୋକେ ପଢ଼ାଲେ ଏତ୍କି କାଫି ହେ। କାଏଁ ଯେ ନା ସେମନକେ ତାକର୍ ସାଙ୍ଗେ ତ ମୁଇଁ ସବୁଦିନ୍ କାମ୍ କରୁଛେଁ, ତାକର୍ ଯେନ୍ଟା ତାକର୍ ସାହାରା ବନୁଛେଁ ମୁଇଁ, ଯେନ୍ କାମ୍ ଥି ସେମନକେ କଲେ ଟିକେ ଇଛନ୍ ଯେତେବେଲେ ତକ୍ ଜୁଆନ୍ ଥିଲେ, ଯବାନ୍ ଥିଲେ, ସେତେବେଲେ ତକ୍ କାମ୍ ଭଲ୍ସେ କରସି ଯେନ୍ ବି। ଯେତେବେଲେ ବୟସ୍ ଟିକେ ବଢ଼ସି, ସେତେବେଲେ ତ ଯେନ୍ତା ଲୋକ୍ ବି କାମ୍ କରବାର୍ ହଉ କି ଅନ୍ୟ ଅଲଗା ଯେନ୍ କାମ୍ ଥି ବି ଟିକେ ଲୋ ହେଇଯାଏସି। ତ ହେନ୍ତି ହେଇଯାଇଛେ ମୋର୍ ମା ବାପା ହେଲେ କେତେ ଦିନ୍ କାମ୍ କରବେ, ହେଥିର୍ ଲାଗି ମୁଇଁ ଭାବୁଛେଁ କେନ୍ ବାହାର୍ ସାଇଡ଼୍କେ କାମ୍ କରିଯିମି। କାମ୍ କରି ଗଲା ପରେ ମୋର୍ ବି ହେନ୍ତି କିଛି ଇଚ୍ଛା ମାନେ ଅଛେ ଯେନ୍ଟା କି ପୁରା କରବାର୍। ତ ସେଥିର୍ ଲାଗି ମୁଇଁ ଆର୍ ଆଗ୍କେ ନି ପଢ଼େନା ବୋଲୁଛେଁ। ଯଦି ହେବା ବେଲେ ଆର୍ 2-3 ବର୍ଷ ଗଲେ +3 କି ଆର୍ ଅଲଗା କାଣା କରବାର୍ ଲାଗି ଟ୍ରାଏ କରମି। ଫିଲହାଲ୍ ତ ଏଭେ ନି ପଢ଼େନା, କାଏଁ ଯେ ନା ମୋର୍ ଘରେ ଏନ୍ତି ପରିସ୍ଥିତି ହେଇଛେ, ମୋକେ କେନେ ପଢ଼ାବାର୍ ଲୋକ୍ ଅଛତ୍, ହେଲେ ମୁଇଁ ସେମାନଙ୍କର୍ ଉପରେ ବୋଝ ବନବାର୍ ଲାଗି ନି ଚାହେଁ। ମୁଇଁ ଜାଣା କରବି ବୋଲି ଭାବୁଛେଁ, ସେଟା ମୁଇଁ ନିଜେ ଏକା କରବି। କାଏଁ ଯେ ନା ଯେତେ ଦିନ୍ ତକ୍ ଘରର୍ ଲୋକ୍ ମୋକେ ପଢ଼ାଲେ, ହେତ୍କି ଖାଲି ମୋର୍ ଲାଗି ବଡ଼୍ କଥା ହେ। ଇଛନ୍ ଖାଲି ମୁଇଁ, ମୋର୍ ଜିମେଦାରୀ ହେ କି ମୁଇଁ କିଛି ଗୁଟେ ମୁଇଁ ନିଜେ କରବି, ମୋର୍ ଯେନ୍ଟା କି କହେସନ୍ ନିଜର୍ ଗୁଡ଼େ ଠିଆ ଉଠବାଟା ବୋଲସନ୍। ତ କଥା ନେଖା ହେନ୍ତି ଅଛେ, ଆଗ୍ଲିନୁ ବଡ଼୍ ବଡ଼୍ ଲୋକମାନେ କହି ଆସିଛନ୍। ତ ହେନ୍ତା ମୁଇଁ ବି କିଛି ଗୁଟେ ମୋର୍ ନିଜର୍ ଗୁଟେ କିଛି କରମି, ମା ବାପାକେ ଭଲ୍ସେ ତାକର୍ ସେବା କରବାର୍ ଅଛେ। ଆରୁ ଆଜିକାଲି ଗାଁ ଗହଲି ଥି ଦେଖି ବି ଥିବ ଯେ ଯେନ୍ତା କି ତାକର୍ ବେଲେ ଭାଇ ହଉ କି ଯେତେ ପାଞ୍ଚ ଭାଇ, 10 ଭାଇ କି ଦୁଇ ତିନ୍ ଯେତେ ବି ଥିସତ୍, ମା ବାପାକେ ବିହା ହେଇ ସାରଲେ ପର୍ ପୁରା କରିଦେସନ୍, ଯେନ୍ତା କି ଦେଖିଥିବ ନିଜର୍ ଗାଁ ନେ, ନିଜର୍ ପରା ନେ, ନିଜର୍ ପାଖେ ବି ଥିବା, ଘର୍ ପାଖେ ବି, ତାକି ମା ବୁଆ ପୁରା ଜୀବନ ଥିବା ତକ୍ କାମ୍ କରୁଥିସନ୍। ତ ସେଟା ମନକେ ଦେଖିକରି ମୋକେ ଟିକେ ଦୁଃଖ୍ ଲାଗ୍ସି, ଯେନ୍ଟା କି ମୋର୍ ମା ବୁଆ ମୋକେ ଛୋଟ୍ ବେଲ୍ନୁ ଏତ୍କି ବଡ଼୍ କରିଛନ୍, ସେମାନେ ମୋକେ ହାତ୍ ଧରିକରି ଚଲବାଟା ଶିଖେଇଛନ୍, କି ପ୍ୟାର୍ କରିଛନ୍। ଆର୍ ମୁଇଁ ହେନ୍ତି ପରିସ୍ଥିତି ସେମନ୍କେ ଦେବାର୍ ଲାଗି ନି ଚାହେଁବାର୍, ଯେନ୍ତା କି ବୁଢ଼ା ବୁଢ଼ୀ ତକ୍ କାମ୍ କରବେ ଆର୍ ମୁଇଁ ହେନ୍ତି ପଢ଼ୁଥିମି। ତ ମୋକେ ଜବ୍ ଫବ୍ ଦରକାର୍ ନି, ମୁଇଁ ମୋର୍ ନିଜର୍ କିଛି ଗୁଟେ କରବି, ମୋର୍ ମା ବାପା ଲାଗି ଏକା କରବାର୍ ଲାଗି ଚାହୁଁଛେଁ। ମୋର୍ ମା ବାପା ଖୁସ୍ ଥିଲେ ମୁଇଁ ଖୁସ୍। ତ ମୁଇଁ କିଛି ଗୁଟେ କଲେ ତ ମୋର୍ ମା ବାପା ଲାଗି ସେମନ୍କେ ଆରାମସେ ଘରେ ବସିକରି କହିପାରମି। ଆର୍ ମୁଇଁ ଯଦି ଏନ୍ତି ପଢ଼ୁଥିମି, ଆଗ୍କେ ଜବ୍ ଫବ୍ ଟ୍ରାଏ କରବି, ଠିକ୍ ହେ, ଯଦି ସେ ଜବ୍ ଯଦି ନି ମିଲଲା ବେଲେ କେତେ ପଏସା ପତର୍ ବେକାର୍ ଯିବା, ଟାଇମ୍ ବେକାର୍ ଯିବା। ତାର୍ ବଲଟା ମୁଇଁ କିଛି ଗୁଟେ ଅଲଗା କରବାର୍ ଲାଗି ଚାହୁଁଛେଁ। ତ ସେଟା ମୁଇଁ ଏଭେ ନି କହେ, 2-3 ବରଷ୍ ଗଲେ ଏକା କହିପାରମି, ଯେବ୍କେ ସେ ଟାଇମ୍ ଆଏବା ହେବ୍କେ। ଇଛନ୍ ତ ଫିଲହାଲ୍ ତ ମୁଇଁ କାମ୍ କରିଯିମି। କାଏଁ ଯେ ନା ପଏସା ତ ସବକେ ଜରୁରତ୍ ଥିସି। ମୋର୍ ବି ଇଚ୍ଛା ଅଛେ +3 କରବାର୍, ହେଲେ ନି କରେ ମୁଇଁ। ଆର୍ ସତ୍ କଥା କହେଲେ ତ ମାଟ୍ରିକ୍ ଏକ୍ଜାମ୍ ଦେନି ଆର୍ ମୁଇଁ ହେନ୍ତା ବି 2 ବର୍ଷ ନି କରି, ମୋର୍ ପରିସ୍ଥିତି ହେନ୍ତା ଥିଲା ଯେ। ଆରୁ ମା ବାପା ତ ପଢ଼ ବୋଲିକରି ଏକା କହେବେ, କାଏଁ ଯେ ନା ସେମାନେ କେବେ ବି ନି ଚାହନ୍ ଯେ ପିଲାର୍ ଖରାପ୍ ଦିନ୍ ଆସୁ ବୋଲିକରି, ସେମାନେ ଭଲ୍ ଏକା ଚାହେଁସନ୍। ହେଲେ ପଏସା ପତର୍ ଲାଗି ପଏସା ପତର୍ ନିଜେ କମେଇ କରି ନିଜେ ଏକା ଯଦି ପଢ଼ବାର୍ ଅଛେ ବେଲେ ପଢ଼ବି, ନାଇଁ ହେଲେ ଆର୍ ଅଲଗା କିଛି ମୋର୍ ଯେନ୍ଟା କି ଇଚ୍ଛା ମାନେ ଅଛେ ସେଟା ପୁରା ହେଲା ବେଲେ ଯେନ୍ଟା କି ମୋର୍ ମା ବାପା ବି ଖୁସ୍ ଥିବେ। ଆର୍ ତାର୍ ଦ୍ୱାରା ଆକ୍ଚୁଆଲି ବେଲେ ମୁଇଁ ମୋର୍ ଖୁସି ଲାଗି ନି କରବାର୍, ମୋର୍ ମା ବୁଆ ଲାଗି କରୁଛେଁ। କାଏଁ ଯେ ନା ମୋର୍ ମା ବୁଆକେ ମୋକେ ଦେଖବାର୍ ଅଛେ ଯେନ୍ଟା କି ଖାଲି ବସିକରି ପୁରା ଯେନ୍ତା କି ମୋକେ ଯେନ୍ତା ଛୋଟ୍ ବେଲେ ରଜା ପିଲା ବାରି ପୋଷିକରି ଏଡ଼କି ବଡ଼୍ କରିଛନ୍, ମୁଇଁ ବି ସେମନ୍କେ ରାନୀ ରାଜା ବାରି ବେଲେ ସେମାନେ ଯେତେବେଲେ ବୁଢ଼ା ବୁଢ଼ୀ ହେବେ, ସେତେବେଲେ ମୁଇଁ ତାକର୍ ସାହାରା ବନବାର୍ ଲାଗି ଚାହୁଁଛେଁ, ସେମନ୍କେ ରାନୀ ରଜା ବାରି ଦେଖବାର୍ ଲାଗି ଚାହୁଁଛେଁ। ତ ହେନ୍ତା ମୋର୍ କିଛି ଗୁଟେ ସପନା ଅଛେ ମା ବୁଆର୍ ଲାଗି ଆକ୍ଚୁଆଲି ବେଲେ। ତ ମୋର୍ ଲାଗି ହେତ୍କି ବି ଅଛେ, ହେଲେ ମୋର୍ ଇଚ୍ଛା ଅଛେ ତ ମା ବୁଆକେ ମୋର୍ ଖୁସି ଦେଖବାର୍ ଅଛେ, ମା ବୁଆର୍ ଖୁସି ନାଇଁ ଏକା ମୋର୍ ଖୁସି ଏ। ହେଥିର୍ ଲାଗି ମୁଇଁ, ମା ବୁଆ ତ ପଢ଼ ବୋଲି କହୁଛନ୍, ହେଲେ ମୁଇଁ ନି ଏକା ପଢ଼େ। ମୋର୍ ଇଚ୍ଛା ମାନେ ମୋର୍ ମା ବୁଆ ଲାଗି ଏକା ସେ ଇଚ୍ଛା ପୁରା କରବାର୍ ଅଛେ। ତ ଇ ଭିଡ଼ିଓ ବନାବାର୍ କାରଣ୍ କେନ୍ଟା କି ଇଟା ଗୁଟେ ମୋର୍ ଲାଗି ମୋର୍ ଲାଇଫ୍ର ରିଅଲ୍ ଷ୍ଟୋରି ହେ, ହେଥିର୍ ଲାଗି ମୁଇଁ ଏକା ଭିଡ଼ିଓ ବନଉଛେଁ। ଯେନା କାମ୍ କରି ଗଲେ ତ ଭିଡ଼ିଓ ବନେଇ ପାରମି କି ନାଇଁ ଯେ ଗ୍ୟାରେଣ୍ଟି ଦେଇ ନି ପାରେ, ହେଲେ ଭିଡ଼ିଓ ବନାବାଟା ନି ଛାଡ଼େ କେବେ ବି। ଇଟା ସୋସିଆଲ୍ ମିଡ଼ିଆ ନୁ ହେଇଗଲାନ ମକେ ବି 2 ବର୍ଷ ବାରି, ହେଲେ ଭ୍ୟୁ ଫ୍ୟୁ ନି ଯିବାର୍, କିଛି ନି କରବାର୍ ଭି, ଅଧିକ୍ ଭ୍ୟୁ ନି ଯିବାର୍। ତ ହେଥିର୍ ଲାଗି ଭିଡ଼ିଓ ଭାଇରାଲ୍ ହେଲେ ସୁନା କିଛି ଗୁଟେ ଇନକମ୍ ହେବା ଇ ସୋସିଆଲ୍ ମିଡ଼ିଆ ନୁ, ମନିଟାଇଜ୍ ହେଲେ। ତ ମୋର୍ ଚ୍ୟାନେଲ୍ ତ ମନିଟାଇଜ୍ ହେବାର୍ ନି, କିଛି ନି। ତ ସେଥିର୍ ଲାଗି ତ ଏନ୍ତି କାମ୍ କରି ଯିବାର୍ ପଡୁଛେ। ତ କିଛି କଥା ନି ସେ, ଯେବେ ନା ଯେବେ ବି ହେବା, ହାର୍ ମାନବାଟା ନି ସେ। ଆପଣମାନଙ୍କର ପ୍ୟାର୍ ସପୋର୍ଟ ନେ ଦିନେ ମୋର୍ ଭିଡ଼ିଓ ବି ଭାଇରାଲ୍ ହେବା, ପୁରା ଭରୋସା ଅଛେ। ତ ଆଜ୍ଞାମାନେ, ଆପଣମାନେ ଭିଡ଼ିଓ ଦ୍ୱାରା ଯେନ୍ତା କି ଜାନିପାରିଲେ, ମୁଇଁ ଆର୍ ନି ପଢ଼େନା, କାମ୍ କରିଯିମି। ତ କେବକେ କାମ୍ କରିଯିମି ଯେ, ତ ମୁଇଁ କେବକେ କାମ୍ କରିଯିମି, ସେ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅ। ତାର୍ ଦ୍ୱାରା କି ଆର୍ ଅଲଗା ଭିଡ଼ିଓ ନୋଟିଫିକେସନ୍ ମାନେ ଆଏବା, ଆପଣମାନେ ଦେଖିପାରବେ ସେ ଭିଡ଼ିଓ। ତ ମୁଇଁ କେବକେ ଯିମି, କାଣା କରମି ଯେ ଡିସାଇଡ଼୍ ତ ନି କରବାର୍ ତାର୍। ଯେବେ ଯିମି ସେବେ ତ ଭିଡ଼ିଓ ବନାମି, ଅପଲୋଡ଼ କରମି, ଆପଣମାନେ ଦେଖବ। ତ ଆଜିର୍ ଭିଡ଼ିଓ ଖାଲି ଏତ୍କି ଥିଲା। ତ ମିଲମା ଆର୍ ଅଲଗା ଭିଡ଼ିଓ ନେ।